ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, କେନ୍ତା ଅଛନ୍? ସବକେ ମୋର୍ ଜୁହାର। ଆଶା କରୁଛେଁ ଆପଣମାନେ ଭଲସେ ଥିବେ। ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ଭିଡିଓକେ। ଗ୍ୟାସ୍ ଆମର୍ ସରିଗଲା ବୋଲେ ସକାଲେ ମୁଇଁ ଇଟା ଜରିବା ଧରଉଛେଁ ସକାଲୁ। ଆଜି ହଜବେଣ୍ଡ ଡ୍ୟୁଟି ଯିବାର ଥିସି ବୋଲେ ଟିକେ ହଇରାଣ ଏଖା। ସକାଲୁ ରାନ୍ଧୁ ରାନ୍ଧୁ ଏକା ନାଇଁ କେଁ, ଗ୍ୟାସ୍ ସରିଗଲା ବୋଲେ ଇଟା ମୁଇଁ ଜରି ଧରଉଛେଁ। ଆରୁ ବର୍ଷା ଦିନେ ଜାନିଛନ୍ ତ, ଟିକେ ଜରି ଧରାବାର୍ ବଡ଼ା କଷ୍ଟ। ଫିର୍ ବି କାଠି ଟିକେ ଚିରି କରି ନିଆଁ ଲଗାଲି। ଇନ ଗୁଟେ ନ ଭାତ୍ ବସେଇ ଦେଇଥିନି, ଆଉ ହେଟା ଦୁଆରେ ନେଇକି ନିଆଁ ଲଗେଇଛେଁ। ହଜବେଣ୍ଡକୁ କହିଲି, ଭାତ୍ ଟିକେ ଦେଖିଦିଅ, ହେଲାନ କେଁ ବୋଲି କହୁଛେ, ଦୁଇ ପଦ୍ ସୁନେଇ ଦେଲେ ମତେ। କହିଲେ କି ଯେ ତମେ ଏତେ ବଡ଼ ହେଲଣି, ଭାତ ବି ଦେଖି ଜାଣିନ। ଯେ କାଁ ହେଲା ଗୋ, ମୁଇଁ ତ ତମକୁ ଟିକେ ଦେଖେଇନି, ତମେ ଅଛ ବୋଲି କରି ତ କହିନି। ଫିର୍ ନାଇଁ କେଁ ଏଇଟା ଭାତ୍ ହେଇଛି କି ନାଇଁ ବୋଲି କରି ଧରି କରି ଦେଖିଲେ ତାଙ୍କେ, ଆଉ କହିଲେ ଭାତ୍ ହେଇଗଲାନ, ତମେ ଉତରେଇ ଦିଅ, ତାକି ଏଇଟା ଢାକନ୍ ଢାକି ଦେଲେ ବୋଲେ ହେଇଯିବାନ। ମତେ ଟିକେ ନାଇଁ କେଁ ଅସୁବିଧା ଏକା ହେସି, ଭାତ୍ ଟିକେ ଦେଖିଦେଲେ କାଣାଟେ। ହଜବେଣ୍ଡଙ୍କର ଆଜି ହାଫ୍ ଡେ ଥିଲା ବେଲେ ତାଙ୍କେ କହିଲେ ଇଭିନିଂରେ ଆମେ ବାହାରକେ ଟିକେ ଯିମା କାଏଁ ବୋଲିକରି। ବୋଲେ ମୁଇଁ କହିନି ହଏ, ଯେହେତୁ ଛୁଟି ଅଛେ ବୋଲେ ଆଜି ହାଫ୍ ଡେ ବୋଲେ ଚାଲ ମାର୍କେଟ ଆଡ଼ୁ ବୁଲି ଚାଲି କରି ଆସ୍ମା। ହେନ୍ତା ବି ମତେ ମାର୍କେଟରେ ବହୁତଟେ କାମ୍ ଥିଲା, ଯେନ୍ତା କି ନୂଆଖାଇ ପାଖକେ ଆସୁଛେ ବୋଲେ, ଆର୍ ବାବୁ ଲାଗି ମୁଇଁ କିଛି ଗୁଟେ କିଣିଦେମି ବୋଲି ବାବୁକେ ଏଇଟା ରେଡ଼ି କରୁଛେ ନେମି ବୋଲିକିନା। ପିଲାକେ କପଡ଼ା ପିନ୍ଧାଲେ ସୁଦ୍ ଭାବରେ କାଁ ପିନ୍ଧସି କେ? ଦେଖୁଛ, ଏନେ ତେନେ କରୁଛେ, ନା ହେଲା ନାଟକ କରୁଥିସି। ଜଲ୍ଦି କିନା ରେଡ଼ି ହେଇକିନା ଜୋରେ ପୋ, ନାଇଁ ହେଲେ ବର୍ଷା ବର୍ଷି ବି ହେଇଯିବା, ସନ୍ଧ୍ୟା ହେଇଗଲେ ଭଲ୍ ନାଇଁ ହୁଏ। କାହିଁକିନା ସନ୍ଧ୍ୟାରେ ଆସ୍ବ ବୋଲେ ନାଇଁ କି କିଡ଼ା ମକୁଡ଼ା ବି ଆଁଖିନେ ପଡୁଥିସନ୍, ହେଥିର୍ ଲାଗି ଭଲ୍ ନାଇଁ ଲାଗେ। ବାବୁକେ ଯେନ୍ତା ସେନ୍ତା ରେଡ଼ି କରିଦେଲି, ମୁଇଁ ବି ରେଡ଼ି ହେଇଗଲି। ଆମେ ମାଇଁ ପିଲା ରେଡ଼ି ହେଲା ଭିତରେ ହଜବେଣ୍ଡ ଯାଇକରି ଛକ୍ନୁ ଗ୍ୟାସ୍ ଗାଡ଼ି ଆସିଥିଲା ବୋଲେ ଗ୍ୟାସ୍ ଭରିକିନା ଆନି ଆସିଲେ। ଯାହା ବି ହଉ କି ଆଜି ଗ୍ୟାସ୍ ବାଲା ବି ଆସିଲା ଆଉ ଗ୍ୟାସ୍ଟେ ଭରି ଆନଲୁ, ଯେନ୍ତା କି ନୂଆଖାଇକେ ହଇରାଣ ହେବାକେ ନାଇଁ ପଡ଼େ। ପ୍ରାୟ ମୋର୍ ପ୍ରୋଗ୍ରାମ୍ ଏନ୍ତା ଏକା ହେସି, ନୂଆଖାଇ ଆସିଲେ ବୋଲେ କି କେନ୍ ପ୍ରୋଗ୍ରାମ୍ ହେବା ବୋଲେ ମୋର୍ ଗ୍ୟାସ୍ ସରିଯାଏସି। ଫେର୍ ନାଇଁ କି ଆମେ ହଜବେଣ୍ଡ ବାହାରି ଗଲୁ ବାବୁକେ ଧରିକିନା। ଏଟା ଆମେ ଯାଉଛୁ ଆମର୍ ଆର୍ ମାର୍କେଟିଂ କେନ୍ ହେସି ଜାନିଛନ୍ ଆପଣମାନେ, ଉତ୍କେଲା ଜଗନ୍ନାଥ ପଡ଼ା ଯେନ୍ ଅଛେ, ହେ ପାଖାପାଖି ହେସି। ଗଲୁ ବାବୁ ଲାଗି ଇଟା କିନିଦେବା ଲାଗି ଗୁଟେ ଚପଲ୍ ଦୁକାନ୍କେ, କାହିଁନା ଇ ପିଲା ନାଇଁ କେ ବର୍ଷା ଯେନ୍ତା ହଉଛେ କୌଣସି ଚପଲ୍ ନି ପିନ୍ଧୁଛେ ନି। ସ୍ଲିପରଟେ ଡେଲି ୟୁଜ୍ ବାଲା ପିନ୍ଧବା ବୋଲି କରି ମୁଇଁ ତାର୍ ଲାଗି କିଣବା ଲାଗି ଗନି। ଆଉ ଦେଖୁଛ, ଫାଇନାଲି ଇ ଚପଲ୍ ଗୁଟେ ମତେ ଇଚ୍ଛା ଲାଗଲା କି ବେଣ୍ଡ ବାଲା, ତାକେ ଲକ୍ କରି କରି ପିନ୍ଧାବାଟା ବୋଲି କରି। ବାକି ସବୁବେଲେ ଲକ୍ କରି କରି ପିନ୍ଧାବାଟା କାଣା ଅଭ୍ୟାସ ଭଲ୍ ନାଇଁ ହୁଏ ବୋଲି କରି ମୁଇଁ ଚାଲି ଟିକେ ଦେଖରେ, ଇ ଚପଲ୍ ଟିକେ ପିନ୍ଧିଛୁ ବୋଲି, ତାକେ ଅଡ଼ ଲାଗୁଛେ, ସେ ନାଇଁ ପିନ୍ଧୁଛେ। ମୁଇଁ ଲାଷ୍ଟକେ ତଲେ ବସି ପଡ଼ନି। ଦେଖୁଛ, ମୋର୍ ତଲେ ବସଲା, କେନ୍ତା ଗୋଡ଼କେ ଗୋଡ଼ କରିକିନା ଚପଲ୍ ମାନକେ ଖୁଲି ପକାସି। ତ ମୁଇଁ କେନ୍ତା କରମି ଭାବନି, ଆଉ ନେଇକେ ଦୁସରା ଚପଲ୍ ହେଲେ ଦେଖାଅ, ଯେନ୍ ଚପଲ୍ କି ଡେଲି ସ୍ଲିପର ଗୁଟେ ନେଇଯିମି ବୋଲି କରି ଭାବନି। ବାକି ଦୁଇଟା କି ତିନିଟା ଚପଲ୍ ନେଇକେ ବାଛି ବାଛି ପିନ୍ଧେଇ ପିନ୍ଧେଇ ପିଲାକେ ମୁଇଁ ହାରିଗଲି। ଲାଷ୍ଟକେ ମତେ ବିରକ୍ତ ବି ଲାଗିଗଲା। କାଁ ବୁଦ୍ଧି କରସି, ବର୍ଷା ଦିନ ହଉଛେ, କିନ୍ତୁ ପିଲାଟେ ଚପଲ୍ ନାଇଁ ପିନ୍ଧେ, ଖାଲି ଗୁଡ଼େ ଏକା ଧାଇଁ ଧାଇଁ ଇ ପଡ଼ା ସେ ପଡ଼ା ବୁଲି ବୁଲୁଥିସି। ଫିର୍ ମୁଇଁ ନେଇକେ ହଜବେଣ୍ଡକୁ କହିଲି, ତମେ ଯାଅ ମାଣ୍ଡିଆ ଟିକେ ପିକି ଦେଇକରି ଆସ, କାହିଁନା ଇ ଦିନେ ମାଣ୍ଡିଆ ମିଲଲା, ଚାଉଳ ସାଙ୍ଗେ ମାଣ୍ଡିଆ ବି ମିଲିଥିଲା। ତ ମାଣ୍ଡିଆ ତ ଏବେ ଏନ୍ତା କିଛି କାମ୍ ନାଇଁ ଥାଏ। ହଜବେଣ୍ଡ ଯାଇକିନା ବିକିକିନା ପଳେଇ ଆସିଲେ। ଫେର୍ ହସ୍ପିଟାଲକେ ଯଉଁ ବୋଲିକିନା ଏଟା କହିଲେ, ବହୁତ ଦିନ ହେଲାନ ଏଟା ମତେ ବାଜିଥିଲା ଖଣ୍ଡିଆଟେ, ମୁଇଁ ତମକୁ ନେଇ ଦେଖେଇଥାଏ, ଧୀରେ ଧୀରେ ଏନ୍ତା ବଢ଼ି ଯାଉଛି, କାନୁ ନେଇ ଛାଡୁଛେ ବୋଲିକରି କହିଲେ ବୋଲେ ମୁଇଁ କହିଲି, ତମେ ତ ଟିଟନେସ୍ ଗୁଟେ ନେଇଥିତ, କାଏଁ ଯେ ନେଇ ନେଲ? ଫେର୍ ଆମେ ଗଲୁ, ଏଟା ତାଙ୍କର୍ ଲାଗି ମେଡିସିନ୍ ଆନି ଆସ୍ଲୁ, ତାକି ଜଲ୍ଦି ଛାଡ଼ବା ବୋଲିକରି। ତାର୍ପରେ ମୁଇଁ ପଲେଇ ଆସ୍ଲି ଏଟା ପାର୍ଲରକେ। 8 ଦିନ୍ ଅଛେ ନା, ଫିର୍ ବି ମୁଇଁ ଏଟା ପାର୍ଲରକେ ଆସିଛେଁ। ମୁଇଁ କହିଲି କି ଯେ ମୁଇଁ ଉପରକେ ଯାଏସି ନା, ତମେ ମାନେ ନାଇଁ ଆସ, ବାବୁକେ ଧରିକିନା ତଳେ ଥ, ନାଇଁ ହେଲେ ବେଶୀ କଷ୍ଟମର ଯଦି ସେନେ ଥିବେ ବୋଇଲେ ବାବୁ କଲ୍ କଲ୍ କରସି କହିକରି। ଆଉ ମୁଇଁ ଏଟାକେ ଉପରକେ ପଲେଇ ଆସ୍ନି। ଏଟା ଥ୍ରେଡ଼ିଂ କରାବାର୍ ଲାଗି, ବେଶୀ କିଛି ତ ନାଇଁ, ଖାଲି ଥ୍ରେଡ଼ିଂଟେ କରିଦିଅ ବୋଲିକରି। ଏଟା ହଉଛେ ତଲର୍ ନଜାରା ଉତ୍କେଲା। ଯେନ୍ ମାନେ ବି ଉତ୍କେଲାନୁ ଦେଖସ, ପ୍ଲିଜ୍ କମେଣ୍ଟ କରବାକେ ନାଇଁ ଭୁଲବ। ଆଉ ମୁଇଁ ଏଟା ପାର୍ଲରରେ ବସ୍ନି, ଆଉ ମୋର୍ ଥ୍ରେଡ଼ିଂ ଦେଖୁଛ କେତେଟେ ବଢ଼ି ଯାଇଥିଲାନ। କାଁ ପର୍ବପର୍ବାଣୀ ଗୁଟେ ହେବା, ଥ୍ରେଡ଼ିଂଟେ ନାଇଁ କରବ, ଟିକେ ଭଲ୍ ନାଇଁ ଲାଗେ। ଫେସିଆଲ୍ ବି କରାବା କଥା, କିନ୍ତୁ ଟାଇମ୍ ତ ନାଇଁନ, ଆର୍ ପଇସା ପତର୍ ବି ଜାନିଛନ୍ ଅସୁବିଧା ଟିକେ ହେସି, ତ ନାଇଁ ଏକା କରେ। ମୁଇଁ କହିଲି, ତାପରେ ମତେ ଟିକେ ଥ୍ରେଡ଼ିଂ କରିଦିଅ। ତାଙ୍କେ କହିଲେ, ଆଜି ଖାଲି ଥ୍ରେଡ଼ିଂ କରାବ, ଫେସିଆଲ୍ ନାଇଁ କର? ମୁଇଁ କହିଲି, ଖାଲି ଥ୍ରେଡ଼ିଂ କରିଦିଅ। ଫାଇନାଲି ଥ୍ରେଡ଼ିଂ କରିଦେଲି। ଆଉ ଦେଖ, ଫେସ୍ ଟିକେ ତ ସୁନ୍ଦର ଏକା ଦିଶସି। ବାଲ୍ ବୁଲା ଟିକେ ହେଇଯାଇଥିସି ନା, ଆଇବ୍ରୋ କଲେ ଭଲ୍ ନାଇଁ ଦିଶେ, ଫେସ୍ ଟିକେ ଡାଉନ୍ ଲାଗ୍ସି। ଫିର୍ ବି ଆଇବ୍ରୋ ସେପ୍ କଲା ପରେ କେତେ ସୁନ୍ଦର ଲାଗୁଛି। ଦେନ୍ ତାପରେ ଆମେ ପଲେଇ ଆସିଲୁ ଗୁଟେ ଫେନ୍ସି ଷ୍ଟୋର୍କେ କାନ ନାକଟା ନେବା ଲାଗି। ଆଉ ବାବୁ ଦେଖୁଛ, ତାର୍ ଆଖିରେ ପଡ଼ିଗଲା ଗୁଟେ ବଲ୍ଟେ, ସେ ଧରିକିନା ଏନେ ଖେଲୁଥିଲା। ମୁଇଁ ତାପରେ ହେଟା ବାଛା ବଛି କରୁଥିନି, କାନ ନାକଟା କ୍ରିମ୍ ପାଉଡ଼ର ଟିକେ ନେଇଯିମି ବୋଲି, କାହିଁନା ମୋର୍ ପାଖରେ ନେଇକେ ଫେୟାରନେସ୍ କ୍ରିମ୍ ମାନେ ସବୁ ସରି ଯାଇଥିଲା, ପାଉଡ଼ର ଫାଉଡ଼ର କିଛି ନାଇଁ ଥାଏ। ଆଉ ହେନୁ କିଣଲା ଆସି ନେଇକେ ସେନୁ କିଣଲୁ, ଫେର୍ ଭାଗି ଆସ୍ଲୁ। ତାପରେ ପଲେଇ ଆସ୍ଲୁ କପଡ଼ା ଦୁକାନ୍କେ ବାବୁର୍ ଲାଗି ଗୁଟେ ପ୍ୟାଣ୍ଟ ନେବାର୍ ଲାଗି। ମୋର୍ ଗୁଟେ ଇଚ୍ଛା ଥିଲା ଯେ ବାବୁ କାର୍ଗୋ ପ୍ୟାଣ୍ଟ ପିନ୍ଧୁ ବୋଲିକିରି, ଆଉ ସେନ ଖୋଜୁନୁ ବୋଲେ ତାଙ୍କେ ଦେଖେଇଦେଲେ, ଆଉ ଇ ସାଇଜ୍ର ଦେଇଦେଲେ ବୋଲେ ମୁଇଁ ତାକେ ପିନ୍ଧେଇ କରି ଟ୍ରାଏ କରୁଛେଁ। କାହିଁନା ବାବୁର୍ ପାଖେ ଫୁଲ୍ ପ୍ୟାଣ୍ଟ ହେନ୍ତା କେବେ ବି ଜିନ୍ସ ନାଇଁ ପିନ୍ଧବା, ତ ଫର୍ଷ୍ଟ ଟାଇମ୍ ତାର୍ ଜିନ୍ସ ପିନ୍ଧୁଛେ। କେନ୍ତା ଦିଶୁଛେ ପ୍ଲିଜ୍ କମେଣ୍ଟରେ ବତାବ। ତ ଆଜିର ଭିଡ଼ିଓ ଏତିକି। ଆମେ ତ ବୁଲାଚଲା କରି କରି ଆମକୁ ପ୍ରାୟ ସନ୍ଧ୍ୟା ହେଇଗଲା ଘରକେ ଆସୁ ଆସୁ। ରହୁଛେଁ, ପୁଣି ଦେଖା ହମା ଗୁଟେ ନୂଆ ଭିଡ଼ିଓରେ। ବାଏ ବାଏ।